ଜୁହାର, ଜୟ ମା ସମଲେଇ, ଇନକଲାବ ଜିନ୍ଦାବାଦ। ଆପଣମାନେ ସବେ ଜାନିଥିବେ, ଆଜକା ଭାରତ ବନ୍ଦର ଡାକରା ଦେଇଥିଲା ଭୀମ ଆର୍ମି, ଯେନ୍ଟା କି ସୁପ୍ରିମ କୋର୍ଟର ଗୁଟେ ଜଜମେଣ୍ଟର ଖିଲାପରେ ବିରୋଧ ପ୍ରଦର୍ଶନ କରିଥିଲେ। ମୁଇଁ ବି ଚାହୁଁଛେଁ ଆମର ଦଲିତ ଆଦିବାସୀ ଭାଇମାନେ ଉନ୍ନତି କରୁନ୍। ହେଲେ ମୁଇଁ ଗୁଟେ ଷ୍ଟେଟମେଣ୍ଟ ଦେଇଥିଲି କି ସୁପ୍ରିମ କୋର୍ଟ ଯେନ୍ କଥା କହିଛନ୍, ସେଥି ମୋର୍ ସହମତି ହେ, ଆଉ ମୁଇଁ ବନ୍ଦକେ ବିରୋଧ କରୁଛେଁ। କାରଣଟା ଆପଣମାନଙ୍କୁ ମୁଇଁ ଟିକେ ବତାବାର୍କେ ଚାହୁଁଛେଁ। ସୁପ୍ରିମ କୋର୍ଟ ଯେନ୍ ଜଜମେଣ୍ଟ ଦେଇଛନ୍, ସାତଟା ଜଜ୍‌ର ଗୁଟେ ମିଳିତ ବେଞ୍ଚ ବସିଥିଲା, ଆଉ ସେଠି ଗୁଟେ ନିଷ୍ପତ୍ତି ହେଇଥିଲା କି ରିଜର୍ଭେସନ ଇନ୍ ରିଜର୍ଭେସନ, ସେଥିଲାଗି ଷ୍ଟେଟକେ ଗୁଟେ ପ୍ରାବଧାନ ଦିଆଯାଇଛେ, ଷ୍ଟେଟ ଗଭର୍ଣ୍ଣମେଣ୍ଟ ଗୁଟେ ଫିକ୍ସ କରବା କି ଇ ଷ୍ଟେଟର କେନ୍ ଅନୁସୂଚିତ ଜାତି ଆଗକେ ବଢି ନାଇଁ ପାରି, ତାକେ ଟିକେ ବେଶୀ ପ୍ରାବଧାନ ଦେବା ବୋଲି। ଆଉ ଯେନ୍ମାନେ ଇକୋନୋମିକାଲି ବ୍ୟାକଗ୍ରାଉଣ୍ଡରେ ଷ୍ଟ୍ରଙ୍ଗ ହେଇ ସାରିଲେନ, ରିଜର୍ଭେସନ ପାଇକରି ଆଗକେ ବଢି ସାରିଲେନ, ସେମାନଙ୍କୁ ଗୁଟେ କ୍ରିମ ହିସାବେ, କ୍ରିମ ଖାଇ ସାରିଲେନ ହିସାବେ, ସେମାନଙ୍କୁ ଟିକେ କମ୍ ପ୍ରାବଧାନ ଦିଆଯିବା ବୋଲି କରି। ଇନୁ ରିଜର୍ଭେସନଟା ଜେନେରାଲକେ ନା ପହଞ୍ଚି ଯାଇ, ଇନୁ ରିଜର୍ଭେସନଟା ଓବିସିକେ ନା ପହଞ୍ଚି ଯାଇ। ଇନୁ ଯେନ୍ ST SCର ରିଜର୍ଭେସନ କରାଯାଇଥିଲା ଯେତେ ପରସେଣ୍ଟେଜରେ, ସେତେ ପରସେଣ୍ଟେଜରେ ST SCକେ ରିଜର୍ଭେସନ ଦିଆଯିବା। ଲେକିନ୍ ଯେନ୍ମାନେ ଉନ୍ନତି କରି ନା ପାରି ST SC ହେଇ କରି ବି, ସେମାନଙ୍କୁ ଟିକେ ବେଶୀ ପ୍ରାବଧାନ ଦିଆଯିବା ବୋଲି କରି ସୁପ୍ରିମ କୋର୍ଟର ଗୁଟେ ଫੈସଲା ଆସିଛେ। ଇଟା ଆପଣମାନେ ସହମତି ଆନ୍ କି ନାଇଁ ସେ? ଯେନ୍ମାନେ ଉନ୍ନତି କରି ନାଇଁ ପାରଲେ, ST SC ହେଇ କରି ବି, ସେମାନଙ୍କୁ ଟିକେ ଅଧିକା ପ୍ରାବଧାନ ଦେବାର୍ ଲାଗି ବୋଲି କରି ସୁପ୍ରିମ କୋର୍ଟ ଗୁଟେ ଜଜମେଣ୍ଟ ଦେଲେ। ଆପଣମାନଙ୍କୁ ସେଟା ସହି ନାଇଁ ହେବାର୍। ଆମେ ଗୁଟେ ଷ୍ଟେଟମେଣ୍ଟ ଦେଇଦେଲେ କି ସୁପ୍ରିମ କୋର୍ଟ ସାଙ୍ଗେ ମୁଇଁ ସହମତ ହେ ବେଲେ ଆପଣମାନଙ୍କୁ ବିରୋଧ କରୁଛନ୍। ଯେନ୍ମାନେ ରାଷ୍ଟ୍ରପତି ମ୍ୟାଡମ ଆଇଜ୍ ଦ୍ରୌପଦୀ ମୁର୍ମୁ ରାନ୍, କାଣା ଆପଣ ଚାହୁଁଛନ୍ କେଁ ମ୍ୟାଡମ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁର ପୁଅ ବି ରିଜର୍ଭେସନ ପାଉ ବୋଲି କରି? ସେଟା କାଣା ଉଚିତ ହେବା କେଁ? ସେଟା ଉଚିତ ହେବା କେଁ? ଲେକିନ୍ ଯେନ୍ମାନେ ବି ଦଲିତ ସମ୍ପ୍ରଦାୟରୁ, ST SC ସମ୍ପ୍ରଦାୟରୁ ଥିସନ୍, ହେଲେ ଉନ୍ନତି ନାଇଁ କରି ଆଇଜ୍ ତକ୍, ଆଗକେ ନାଇଁ ବଢି ଆଇଜ୍ ତକ୍, ସେମାନଙ୍କୁ ପ୍ରାବଧାନ ଦେବାର୍ ଲାଗି ବୋଲି କରି ଏଟା ଗୁଟେ ବିଲଟେ ପାସ୍ କରାଯାଉଛେ, ରିଜର୍ଭେସନ ଇନ୍ ରିଜର୍ଭେସନ ବୋଲି କରି। ସେଟା କେନ୍ ଆଙ୍ଗଲରୁ ଭୁଲ ହେଲା, ମୁଇଁ ତ ବୁଝି ନାଇଁ ପାରି। ହେଲେ ଯଦି ଆପଣମାନେ ମତେ ଭୁଲ ବୁଝୁଛନ୍ ବେଲେ ଆପଣ ଯେନ୍ତା ରିଜର୍ଭେସନରେ ଅଛନ୍ ହେନ୍ତା ଥାଉନ୍, ମୁଇଁ ମନା କରବାର୍ କେ ନାଇଁ ଚାହବାର୍। IAS ଅଫିସରର ପୁଅ ବି IAS ଅଫିସରର ପୁଅ ହିସାବେ ବି ସେ ST SC reservation ପାଉ। ଆଉ ଯେନ୍ ST SCର ଭାଇମାନେ, ଦାଦାମାନେ, ଖଟିଖିଆ ମଜୁରୀମାନେ ଆନ୍, ତାକର ପୁଅ ବି ରିଜର୍ଭେସନରୁ ବଞ୍ଚିତ ହେଇଯାଉ ବେଲେ ଆପଣମାନେ ଖୁସ୍ ଅଛନ୍ ବେଲେ ମୁଇଁ ବି ଖୁସ୍ ଅଛେଁ। ଭୁଲ କହିଥିମି ବେଲେ କ୍ଷମା କରବେ, ମାଫ କରବେ, ଆଉ ଭଲ୍ କହିଥିମି ବେଲେ ଭଲ୍ ପାଇବାର ଦେବେ ବୋଲି ଆଶା କରୁଛେଁ। ଜୁହାର, ଜୟ ମା ସମଲେଇ, ଇନକଲାବ ଜିନ୍ଦାବାଦ।